ସୋନପୁର ଟାଉନ୍ ଭିତରେ କଲର୍ କାମ କରୁଥିବା କଲର୍ ଠିକାଦାର ସାର୍ମାନଙ୍କୁ ମୋର ନମସ୍କାର ଏବଂ କଲର୍ କାମ କରୁଥିବା କଲର୍ ପେଣ୍ଟର ଭାଇମାନଙ୍କୁ ମୋର ହୃଦୟରୁ ସମ୍ମାନ ଦଉଛେଁ ଏବଂ କେତେଟା କଥା କହେବାର୍ ଲାଗି ଚାହୁଁଛେଁ। ଆଜି ସାରା ଦେଶ ତଥା ସାରା ଓଡ଼ିଶାରେ ସବୁଥିରର ଦରଦାମ ବଢ଼ୁଛେ। ଆମର୍ ଦରଦାମ ମାନେ ଭାଇମାନେ କମେଇ ଦଉଛନ୍, ଯେନ୍ଟା ଗୁଟେ ଦୁଃଖର ବିଷୟ। ପିଲାମାନଙ୍କୁ ମଜୁରୀ ଦେବାର୍ ଲାଗି ଭିଡ଼ ହଉଛେ, ନିଜକୁ ଦୁଇ ପଇସା ପାଇବାର୍ ଲାଗି ଭିଡ଼ ହଉଛେ। ତେଣୁ ସମସ୍ତେ ଭାବି ଚିନ୍ତିକରି କାମ କରୁନ୍, ନିଚା ହିସାବରେ କାମ ନାଇଁ କରୁନ୍। ଆଜି ଗାଡ଼ି ତେଲର ଦାମ ବଢ଼ଲା, ପେଟ୍ରୋଲ ଦାମ ବଢ଼ଲାନ, ତାହାରୁ ତେଲର ଦାମ ବଢ଼ଲାନ, ମୋବାଇଲ ରିଚାର୍ଜ ବଢ଼ଲାନ, ଗ୍ୟାସ୍ ବଢ଼ୁଛେ, ଇଲେକ୍ଟ୍ରିକ୍ ବିଲ୍ ବଢ଼ୁଛେ। ଆମେ ଯଦି ଏନ୍ତା ଶସ୍ତା କାମ କର୍ମା ବଏଲେ ଆମେ ବଞ୍ଚି ପାର୍ମା କାଁ? ପିଲାମାନଙ୍କୁ ଦେଇକରି ଆମେ ଆର୍ ଦୁଇ ପଇସା ପାଇପାର୍ମା କାଁ? ନୂଆ ନୂଆ ପିଲାମାନେ ଆସୁଛନ୍ ଆର୍ ମାର୍କେଟକେ ଡାଉନ୍ କରୁଛନ୍, ଯେନ୍ଟା ଗୁଟେ ଦୁଃଖର ବିଷୟ। ଆଜି ଆମେ ଇ ପ୍ରକାର ଯଦି କମ୍ପିଟିସନ୍ କର୍ମା, ଏଥିରେ ନୁକସାନ୍ ଖାଲି ତାକର୍ ନାଇଁ ହେବାର୍, ଆମର୍ ମାନଙ୍କର୍ ବି ହଉଛେ। ଆମେ ଯଦି କମ୍ ହିସାବରେ କାମ କରୁଛୁଁ, ତ ଅଲଗା ପିଲାମାନଙ୍କର୍ ନୁକସାନ୍ ହଉଛେ ଏବଂ ଅଲଗା ମାନେ କମ୍ ଦାମରେ କଲେ ଆମର୍ ନୁକସାନ୍ ହଉଛେ। ତେଣୁ ଇଟା ଗୁଟେ ଗମ୍ଭୀର ବିଷୟ। ସମସ୍ତେ ଠିକ୍ ହିସାବରେ କାମ କରୁନ୍, ଦାମରେ କାମ କରୁନ୍। ଅତି କମ୍ରେ ଆମର୍ ପୁଟି ସୋନପୁର ଟାଉନ୍ ଭିତରେ 6 ଟଙ୍କାରୁ କମ୍ ନାଇଁ ହେବାର୍ କଥା ବୋଲି ମୁଇଁ ଭାବୁଛେଁ ଏବଂ ସାଧା ହିସାବରେ କାମ କଲେ 3 ଟଙ୍କାରୁ କମ୍ ନାଇଁ ହେବାର୍ କଥା ବୋଲି ଭାବୁଛେଁ। ଆର୍ ଇଥିର୍ଲାଗି ମୁଇଁ ବହୁତ ଦୁଃଖର ସହିତ ଏଇ ମେସେଜଟାକେ କରୁଛେଁ ଆର୍ ଛାଡ଼ୁଛେଁ, ଯେନ୍ଟାକି ଆମର୍ ଜୀବନ ଜୀବିକା ଉପରେ ବାଧା ସୃଷ୍ଟି ହଉଛେ, ପୁଷାବାର୍ ନାଇଁ। ଆର୍ ଇଟା ଗୁଟେ ଗମ୍ଭୀର ବିଷୟ ଆମର୍ ମାନଙ୍କର୍ ଲାଗି। ଆମର୍ ଗୁଟେ ସଂଗଠନ ହେବାର୍ କଥା। ଆଜି ଦୀର୍ଘ ବର୍ଷ ହେଲା ଇନେ କଲର୍ କାମ କରି ଆସୁଛୁଁ ଆମେ ସମସ୍ତେ, କିନ୍ତୁ ଆମର୍ ଗୁଟେ ସଂଗଠନ ନାଇଁ, ଯେନ୍ଟାକି ବିଚାର୍ ହେବାର୍ କଥା ବସି ଉଠିକରି। ଆରୁ ଆମର୍ ମାନଙ୍କର୍ ଲାଗି ତ କିଛି ଅସୁବିଧା ନୁହେଁ ସେ ବୋଲି ମୁଇଁ କହେମି, କାଏଁଥିର୍ ଲାଗି ଆମେମାନେ ଆମର୍ ଜମି ବାଡ଼ି ଟିକେ ଅଛେ।